ସମକୁ ମୋର୍ ଜୁହାର। ମୁଇଁ ଯଶସ୍ୱିନୀ ସ୍ୱାଗତ କରୁଛେଁ ଆପଣମାନଙ୍କୁ ସମ୍ବଲପୁରୀ କିଚେନ୍‌କେ। ଆଜ୍ ମୁଇଁ ଆପଣମାନଙ୍କର ସାଙ୍ଗେ ସିମଲା ମିର୍ଚ ଆଉ ଉଇଲ୍‌ର ବହୁତ ସୁନ୍ଦର ରେସିପିଟେ ସେୟାର କରମି। ଇଟା ଖାଇବାର୍ ଲାଗି ବହୁତ ବେଶୀ ଟେଷ୍ଟି ଲାଗ୍ସି। ତ ଚାଲୁନ୍ ଦେଖମା, ଇଟା ରାନ୍ଧବାର୍ ଲାଗି ଆମକୁ କାଣା କାଣା ଲାଗ୍ବା ଆଉ କେନ୍ତା କରି ଆମେ ବନାମା। ତାର୍ ପହେଲାନୁ ଆପଣମାନଙ୍କୁ ଗୁଟେ ରିକ୍ୱେଷ୍ଟ କି ଯେନ୍‌ମାନେ ବି ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍ ଆଉ ଆଗକେ ଆସୁଥିବା ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ସମକିରନୁ ପହେଲା ପାଇବାର୍ ଲାଗି ସାଇଡ୍ ଆଡ଼େ ଥିବା ବେଲ୍ ବଟନ୍‌ରେ କ୍ଲିକ୍ କରି କରି ଅଲ୍ ଅପସନ୍‌ରେ କ୍ଲିକ୍ କରିଦଉନ୍। ଇନ ମୁଇଁ ଦୁଇଟା ସିମଲା ମିର୍ଚା ନେଇଛେଁ ଆଉ ତାହାକେ ସଫା କରି ଧୁଇଦେଲା ପରେ ଏନ୍ତା ବଡ଼ ବଡ଼ ସ୍କୋୟାର ସାଇଜ୍‌ରେ କାଟି କରି ରଖିଛେଁ। ଗୁଟେ ବଡ଼ ପିଆଜ ନେଇଛେଁ ଆଉ ତାହାକେ ବି ସ୍କୋୟାର ସାଇଜ୍‌ରେ କାଟି କରି ରଖିଛେଁ ଆଉ ତାହାକେ ଅଲଗା ଅଲଗା କରିଦେଇଛେଁ। ଇନ ଗୁଟେ ବଡ଼ ଉଇଲ୍‌କେ ଛୋଟ ଛୋଟ କରି କାଟି କରି ନେଇଛେଁ, ଗୁଟେ ବଡ଼ ପାତଲ ଘଣ୍ଟାକେ ଛୋଟ ଛୋଟ କରି କାଟିଛେଁ। ହଲ୍‌ଦି ପାଉଡର ଅଧା ଚାମଚ, ଜିରା ପାଉଡର 1 ଚାମଚ, ଧନିଆ ପାଉଡର 1 ଚାମଚ, ମିର୍ଚା ପାଉଡର 1 ଚାମଚ ଆଉ ନୁନ୍ ସ୍ୱାଦ ଅନୁସାରେ। ଗରମ ମସଲା ପାଉଡର 1 ଚାମଚ, ଅଦା ଲେସୁନ ବଟା 1 ଚାମଚ, କସ୍ତୁରୀ ମେଥି 1 ଚାମଚ, ରିଫାଇନ୍ ତେଲ୍ 1 ଚାମଚ। ତ ପହେଲା ଆମେ କରେଇ ଗରମ କର୍ମା। କରେଇ ଗରମ ହେଲା ପରେ ଏଥି ତେଲ୍ ଦେମା। ଆଉ ତେଲ୍ ଗରମ ହେଲା ପରେ ଆମେ ଏଥି ଉଇଲ୍ ଦେମା। ଛୋଟ ଛୋଟ କରି କାଟିଥିଲା ଉଇଲ୍‌କେ ପହେଲା ଦେମା ଆଉ ଇତାକେ ଆମେ ଲାଲ୍ ହେବାର୍ ତକ୍ ଭାଜ୍ମା। ତ ଦେଖୁନ୍, ଇନ ଉଇଲ୍‌ଟା ଟିକେ ଭାଜି ହେଇଗଲାନ। ଏଛେନ୍ ଆମେ ଏଥି ଅଦା ଲେସୁନ ବଟା ଦେମା ଆଉ ଇତାକେ ମିଡ଼ିୟମ୍ ଫ୍ଲେମ୍‌ରେ ଆମେ ଲାଲ୍ ହେବାର୍ ତକ୍ ଭାଜ୍ମା। ତ ଦେଖୁନ୍, ଉଇଲ୍‌ଟା ଭଲ୍ କରି ଲାଲ୍ ହେଇଯାଇଛେ। ଏଛିନି ଆମେ ଏଥି ସବୁ ପାଉଡର ମସଲା ଦେମା ଆଉ ଇତାକେ ଟିକେ ଭାଜି ଦେମା। ମସଲାଟା ଭଲ୍ କରି ମିଶବାର୍ ଲାଗି ଆମେ ଇନ ଟିକେ ପାଏନ୍ ଦେଇଦେମା। ଆଉ ଇତାକେ ଭଲ୍ କରି ମିଶେଇଦେମା। ତାପରେ ଆମେ ଏଥି ପାତଲ ଘଣ୍ଟା ଦେମା, ଇତାକେ ମିଶେଇଦେମା। ଆଉ ପାତଲ ଘଣ୍ଟା ସିଝବାର୍ ଲାଗି ଆମେ ଇତାକେ ମିଡ଼ିୟମ୍ ଫ୍ଲେମ୍‌ରେ 2 ମିନିଟ୍ କଭର୍ କରିଦେମା। 2 ମିନିଟ୍ ହେଇଗଲାନ। ଦେଖୁନ୍, ଇନ ପାତଲ ଘଣ୍ଟାଟା ପୁରା ସଫ୍ଟ ହେଇଯାଇଛେ। ମସଲାଟା ଆମର୍ ବଢ଼ିଆ କରି ହେଇଗଲାନ। ଏଛିନି ଆମେ ଏଥି ସିମଲା ମିର୍ଚା ଆଉ ଉଇଲ୍‌କେ ଦେମା। ଇତାକେ ଆମେ ଭଲ୍ କରି ମିଶେଇଦେମା। ତାପରେ ଆମେ ଇତାକେ କଭର୍ କରିକରି ମିଡ଼ିୟମ୍ ଫ୍ଲେମ୍‌ରେ 2 ମିନିଟ୍ ଛାଡ଼ିଦେମା। 2 ମିନିଟ୍ ହେଇଗଲାନ। ଦେଖୁନ୍, ଇନ ସିମଲା ମିର୍ଚା ଆଉ ପିଆଜ ଟିକେ ସଫ୍ଟ ହେଇଯାଇଛେ। ଇତାକେ ପୁରା କୁକ୍ ନି କରବେ, ପୁରା କୁକ୍ କଲେ ଇଟା ଭଲ୍ ନି ଲାଗେ, ହାଫ୍ କୁକ୍ ହି ରଖବେ। ତାପରେ ଆମେ ଏଥି ଗରମ ମସଲା ପାଉଡର ଦେମା, କସ୍ତୁରୀ ମେଥି ଦେମା ଆଉ ଇତାକେ ଭଲ୍ କରି ମିଶେଇଦେମା। ତ ସିମଲା ମିର୍ଚା ଉଇଲ୍‌ର ତୁନ୍ ଆମର୍ ରେଡ଼ି ହେଇଯାଇଛେ ଖାଇବାର୍ ଲାଗି। ଇତାକେ ଆପଣମାନେ ଗରମ ଗରମ ରୁଟି, ପରଟା, ପୁରୀରେ ସର୍ଭ କରୁନ୍। ଇଟା ବହୁତ ବେଶୀ ଟେଷ୍ଟି ଲାଗ୍ସି। ଆପଣମାନେ ବି ଥରେ ଇତାକେ ଟ୍ରାଏ କରବେ। ଆଶା କରୁଛେଁ ଆଜିର ରେସିପିଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ କରି କରି ନିଶ୍ଚୟ ବତାବେ। ଯଦି ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗଲା ବେଲେ ଲାଇକ୍ କରବେ ଆଉ ଭିଡ଼ିଓକେ ଆପଣମାନଙ୍କର ଫ୍ରେଣ୍ଡ ଫ୍ୟାମିଲି ସାଙ୍ଗେ ସେୟାର କରବାର୍ ଲାଗି ନି ଭୁଲବେ। ଭିଡ଼ିଓ ଦେଖିଥିବାର୍ ଲାଗି ବହୁତ ବହୁତ ଧନ୍ୟବାଦ।